ଜୁହାର, ଜୟ ମା ସମଲେଇ। ରଞ୍ଜୁ ସମ୍ବଲପୁରୀ ଚ୍ୟାନେଲକେ ଆପଣମାନକୁ ସ୍ୱାଗତ କରୁଛେଁ। ଆଜି ହଉଛେ କାର୍ତ୍ତିକ ପୂର୍ଣ୍ଣିମା। କାର୍ତ୍ତିକ ପୂର୍ଣ୍ଣିମା ଉପଲକ୍ଷେ ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ। ତ ଦେଖୁନ୍, ଆମର ସବୁ ପ୍ୟାକିଂ ଆରମ୍ଭ ହେଲାନ। ତ ଦେଖମା ଯାଉ ଆମେ କେନ୍କେ ଯାଉଛୁ, କାଣା ଯାଉଛୁ, ସେଟା ଏତେବେଲେ ତକ୍ ବି ଆମେ ନାଇଁ କହୁଁ। ଆମେ ସେ ଜାଗାକେ ପହଞ୍ଚି ସାରିଲେ ହେଇକିରି କହମୁ, ହେନ୍ତା ଭାବିଛୁ ତାର୍ ମାନେ। ତ ଦେଖମା ଯାଉ ପ୍ୟାକିଂ ସେକିଂ କାଣା ସବୁ ଷ୍ଟାର୍ଟ ହେଲାନ ମର୍ଣ୍ଣିଂ ମର୍ଣ୍ଣିଂରୁ ଆଜିକା। ଶୀତ ବସ୍ତ୍ର ଭର ଖାଲି, ଶୀତ ଦିନରେ ଗଲେ ଶୀତ ବସ୍ତ୍ର ଭର। ତ ସ୍ୱେଟର ସେନୁ ଦେଇଦେ ପୂଜା, ଇଟା ଦେଇଦେ। ଇଟା ଏନୁ ଭର ହେବା। ଫ୍ରେଣ୍ଡସ୍ ମାନେ, ପ୍ୟାକିଂ ସେକିଂ ତ ସବୁ ଚାଲିଛେ, ଆଉ ଅଧା ଅଧା କାମ ବି ସରିଗଲାନ। ତ ଦେଖମା ଯାଉ ଆଜି ପୂର୍ଣ୍ଣିମାରେ କାଣା କାଣା ଆମର ରୋଷେଇ ହଉଛେ। ତ ଆଜ୍ଞା ଯେହେତୁ ଖାଇକିରି ଆଜି ଟିକେ ଆର୍ଲିୟର ଯିବାର ଅଛେ, ତ ଦେଖୁନ୍, ମୁଇଁ ଅରୁଆ ଭାତ ବସେଇଦେଲିନ ଏଇଟା। ଆଉ ଏପଟେ କରିଦେଇଛେ ଆମେ ମୂଳା ଶାଗ, କିନ୍ତୁ ଆଜି ସାଦା କରିଛେ, ବିନା ପିଆଜ ରସୁଣର ରୋଷେଇ ହେଇଛେ ଆଜି, ମାନେ ବାଦାମ ବଟାରେ ଆଜି ରସୁଣ ଦିଆ ନାହିଁ। ଏଇଟା ମୂଳା ଥିରେ ଶାଗ ଥିଲା ବେଲେ ମୁଇଁ କାହିଁ ଫିକିମି ବିନା ସେଟାକେ ରୋଷେଇ କରିଦେଇଛେ। ତାରପରେ ଯେହେତୁ ଅରୁଆ ଭାତ, ତାର ସାଙ୍ଗେ ଆଜି ସମସ୍ତଙ୍କର ଘରେ ହେଇଥିବା ତାର ପ୍ରିୟ ଡାଲମା ଟିକେ ହେଇଥିବା। ଡାଲମା ମୁଇଁ ଛୁଙ୍କ ନୁହେଁ ଦିଏ, ଏଇଟା ଜିରା ଗୁଣ୍ଡ ଦେଇଦେଇଛେ, ଧନିଆ ପତ୍ର ଦେଇଦେଇଛେ, ଏଥିରେ ଗାଜର, ଫୁଲକୋବି ଆଉ ଅମୃତଭଣ୍ଡା ଆଉ ଆଳୁ ଏନ୍ତା ଦେଇକରି ମୁଇଁ ଆଜି ବନେଇ ଦେଇଛେ ଏଇଟା। ତାରପରେ ଏପଟେ ଟିକେ ବାଗିର ବନା ହେଇଛେ ଆମ୍ବିଲା, ଟିକେ ଖଟା ଖୁଟି ନାଇଁ ହେଲେ ବି ଭଲ୍ ନାଇଁ ଲାଗେ। ଏଇଟା ଆଜିରଟା ନୁହେଁ ଫ୍ରେଣ୍ଡସ୍, ଏଇଟା ବାସିଟା, ଆଉ କାଲି ମୁଇଁ ଏଇଟା ବନେଇଥିଲି। ଆଉ ଜାନିଥିବେ ଆମ୍ବିଲା ଟିକେ ବନେଇ ନା ହୁଏ, ଫୁଲ୍ କଂସାଟେ ଏଇଟା ବନା ହେଇଥିଲା। ଦେଖୁନ୍, ଏଇଟା ବି ସାଦା କରାହେଇଛେ, ହେଥିରେ ଆଜିକା ଖିଆ ହେବା। ଆଉ ଏଇ 5 ଦିନ ମୁଇଁ ପୁରା ସବୁ ଜିନିଷ୍ ସାଦା ସିମ୍ପଲ୍ କରିଥିଲି ବୋଲୁନ୍ ତ। ଆଉ ତ ଦେଖୁନ୍, ଏପଟେ ଭାତ ତ ହଉଛେ, ତାରପରେ ଦହି ଟିକେ ଅଛେ, ତ ଫେର୍ ଟିକେ ସାଲାଡ୍ କରିଦେମା। କାକୁଡ଼ି ଆମର ନେବାର୍ ଲାଗି ଅଣା ହେଇଛେ, ତ ମୁଇଁ ଏଇଟା ଦୁଇଟା କାଢ଼ିକି ରଖିଦେଇଛେ, ବାକିଟା ସବୁ ପ୍ୟାକିଂ କରାହେଲାନ। ମାନେ ଫ୍ରିଜରେ ଅଛି, ପ୍ୟାକିଂ ନାଇଁ କରେ। ତାହେଲେ ଖାଇବା ଜିନିଷ ସବୁ କାଲି ସକାଲେ ପ୍ୟାକିଂ ହେବା। ଆଉ ଆଜି ବି କିଛି କିଛି ଜିନିଷ ବନାବାର ଅଛି, ଆଉ ଆପଣଙ୍କ ସହ ସେୟାର ବି କରମି, ଆଉ କାଣା କାଣା ପ୍ୟାକିଂ କରାହେଇଛେ, କେନ୍ତା ହିସାବରେ ପ୍ୟାକିଂ କରାହେଇଛେ, ଆଉ କାଣା କାଣା ନଉଛୁ ବି ସାଙ୍ଗେ। ଆଉ କହିଛେ ଆପଣମାନଙ୍କୁ 8 ଦିନିଆ ପ୍ରୋଗ୍ରାମ ଯେହେତୁ ବେଶୀ ବେଶୀ ଜିନିଷ ସବୁ ବି ଧରା ଲାଗୁଛେ, ତ ସବୁ ଜିନିଷ ଆପଣମାନେ ଆଜି ଭିଡ଼ିଓରେ ଦେଖିପାରବେ। ତ ପ୍ଲିଜ୍ ସମସ୍ତେ କଣ୍ଟିନ୍ୟୁ ଭିଡ଼ିଓରେ ଯୁଡ଼ି ରହିଥାଉନ୍ ଆଉ ଭିଡ଼ିଓଟା ବି ଏନ୍ଜୟ କରୁନ୍। ଆସିଗଲା ଆଜ୍ଞାଙ୍କର ଡ୍ୟୁଟି ଟାଇମ୍ ଆର୍ ଖାଇ ବସିଲେନ ସେ। ଦେଖୁନ୍, ସାଲାଡ୍ ବନାମି ବୋଲିଥିଲି, କିନ୍ତୁ ଆମ୍ବିଲା ଯେହେତୁ ହେଇଛେ ଆଉ ମତେ ଦହି ସାଲାଡ୍ ନାଇଁ ଦିଅ କହିଲେ, ତ କାକୁଡ଼ି ମୁଇଁ କାଟିକରି ଦେଲି, ବଟ୍ ମୁଇଁ ଚିପ୍ସକେ ଛାଣି ନା ପାରଲି, ମାନେ ଏତେ ବିଜି ରହିଗଲି ଯେ। ତ ମୁଇଁ ଆଉ ଲିସା ଛାଣିକରି ସେଟା ଖାଏମୁ। ଆଜ୍ଞା ଖାଇକରି ଜଲ୍ଦି ଡ୍ୟୁଟି ଯିବେ। ତାରପରେ ଲିସାକେ ରଡ଼ୁଛେଁ କି ବେଗ୍ ଉପରେ ଯାହା ଯାହା ଆଉ ମନେ ନାଇଁ ହେବାର୍, ସବୁ ବେଗ୍ ଉପରେ ଗଦା ତେଲିଆ, ଯେନ୍ଟାକି ଗଲା ବେଲେ ଫେର୍ ପ୍ୟାକିଂ କର୍ମା ବୋଲିକି। ତ ଇ ଟେବୁଲ୍ ଉପରେ ଦେଖୁନ୍, ଯାତ୍ରା ବାଗିର୍ ସବୁ ଗଦେଇ ଦେଇଛେ ଲିସା। କାଁ କରି ଦେଖୁନ୍, ଗୁଟେ ଜାଗାରେ ସବୁ ଗଦା ତେଲ୍ ଗଲେ ଯାଇକିରି ଜଣା ବି ପଡ଼ସି ଯେ କେନ୍ଟା ନିଆ ହଉଛେ, କେନ୍ଟା ନିଆ ହେଲାନ ବୋଲିକିରି। ଆଉ ଏକେସାରି ଯଦି ଆମେ ସବୁ ବ୍ୟାଗ୍ରେ ଭର୍ତ୍ତି ତେଲ୍ ଯିମା, ତ ଆମେ ମନେ ନା ପକେଇ ପାରୁ ଯେ ମାନେ କେନ୍ ଜିନିଷ ଭରା ହେଲା, କେନ୍ ଜିନିଷ ଭରା ନୁହେଁ ହଏ। ତ ମୁଇଁ ସବୁବେଲେ ଯେନ୍କେ ବି ଯାଏସି ନା, ଇ ଗୁଟେ ଜିନିଷ ମୋର୍ ମାନୁ ଶିଖିଛେ କି ସବୁ ସାମାନ ଗୁଟେ ଜାଗାରେ ପହେଲା ଗଦା ହେସି, ଆଉ ତାରପରେ ଯାଇକିରି ଆମେ ପ୍ୟାକିଂ କରସୁଁ। ତ ଇଟା ସବୁ ଅଛେ, ଯେନ୍ ଯେନ୍ଟା ଦେଖଉଛେ ଆପଣଙ୍କୁ, ବିନ୍ଦି ଅଛେ, କ୍ରିମ୍ ଅଛେ, ଯାହା ଯାହା ଇଟା ଫେନ୍ସି ଆଇଟମ୍ ଅଛେ, ହେତ୍କି ଦିନ ଲାଗି ଯିବାର୍କେ ପଡୁଛେ, ତ ସବୁ ଜିନିଷ୍ ନିଜର୍ ହାତେ ହାତେ ରଖିଥିବାର୍ କଥା ଫ୍ରେଣ୍ଡସ୍ ମାନେ। ଇଟା ମେଡିସିନ୍ ଖାଲି 500 ଟଙ୍କାର ମୁଇଁ ମଗେଇଛେଁ ବିନା ରୋଗ ବାଗରେ। କିନ୍ତୁ କାଁ କର୍ମା, ବାହାର୍ ଆଡ଼େ ଯାଉଛୁଁ, କେତେବେଲେ ଦେହ ପା ବିଗିଡ଼ି ବି ଯିବା, ସେଥିର୍ଲାଗି ସବୁ ଧରା ହେଇଛେ। ୱାଇପର୍ସ ଧରା ହେଇଛେ, ମାନେ ଚେହେରାକେ କ୍ଲିନ୍ କରବାର୍ ଲାଗି ଲିସାର ସବୁ ଇଟା ଆଇଟମ୍ ଏ। ତ ଇଟା ମାନେ ସବୁ ଭର୍ମା। ଖାନା ପିନା କାମ୍ ତ ସବୁ ସରିଗଲା ଫ୍ରେଣ୍ଡସ୍ ମାନେ। ତାରପରେ ଦେଖୁନ୍, ସାଙ୍ଗେ ସାଙ୍ଗେ ମୁଇଁ କେତେ ସାରା ରସୁଣ ଛଡ଼େଇକି ରଖିଛେ, ଶୁଖା ଲଙ୍କା ରଖିଛେ, ଆଉ ବହୁତ ସାରା ଭୃସଙ୍ଗ ପତ୍ର ରଖିଛେ। ଇଟା କାଣା କର୍ମା ଯେ ସେଟା ଆପଣମାନଙ୍କୁ ପଛେ ଦେଖାମି। ଆଉ ଇଟା ସବୁ ଏହାନେ ରେଡି କରିକି ଥୁଇଦେମା ଯାଉଁ। ତାରପରେ ଟିକେ ବାକି ରେଷ୍ଟ ନେମା, ତାରପରେ ଉଠିଲା ଇ ପାଗ ରାଗ ସବୁ ବନାମା। ଆଉ ଇ ଭିଡ଼ିଓଟା ପହଞ୍ଚୁନ୍ ପହଞ୍ଚୁନ୍ ଆପଣଙ୍କର ନିକେ ନା ଶନିବାର ଦିନ ହେଇଯାଇଥିବା ନ, ଆର୍ ଆମେ ଅଲରେଡ଼ି ଯାଇ ବି ସାରିଥିମୁ ନ। ଇଟା ତ 2:30 ବଜେ ଆପଣମାନେ ଭିଡ଼ିଓଟା ଦେଖିପାରୁଥିବେ। ଆଉ ଦେଖୁନ୍, ଇଟା ମୁଇଁ ବାଦାମ ବି ଭାଜିକି ରଖିଦେଇଛେଁ, ଆଉ କିଛି ବାଦାମ ଆଜ୍ଞା ଧରିକିରି ଆସ୍ମି ବୋଲୁଛନ୍। 3:30 ହେଇଗଲାନ ଫ୍ରେଣ୍ଡସ୍ ମାନେ, ଆଉ ମୁଇଁ ହାନି ଟିକେ ରେଷ୍ଟ ନେଇକିରି ଉଠିଲି। ରେଷ୍ଟ କାଣା ନେମି ଦେଖୁନ୍, ଆମେ ଖାଲି ବିହା ବରପଣରେ କେନ୍କେ ଗଲେ ସଜେଇ ସୁଜା ହେସୁ କେନ, କିନ୍ତୁ ଆମେ ଯେହେତୁ ଗୁଟେ ଭଲ୍ ଇମ୍ପୋର୍ଟାଣ୍ଟ ଜାଗା ନିକେ ଯାଉଛୁଁ, ବଢ଼ିଆ ଜାଗା ନିକେ ଯାଉଛୁଁ, ତ ହେଥିଲାଗି ଦେଖୁନ୍, ଲିସା ଇଟା ମତେ ଦୁଇ ପରସା ଇଟା ମେହେନ୍ଦି ଲଗେଇଛେ, ଅଧା ଲଗେଇଛେ, ଇଫାଲେ ନୁହେଁ ଲଗା ହେ, ଜଷ୍ଟ ଇଫାଲେ ଖାଲି ଲଗାଇଛେ, କାହିଁ ଇହାନେ କାମ ଦାମ କର୍ମି ତ ଇଫାଲେ ନାଇଁ ଲଗା ବଇଲି ମୁଇଁ, ରାତିରେ ଲଗାମା, ଇଫାଲେ ଲଗାଇଛେ। ଆଉ ଦେଖୁନ୍, ଇ ହାତରେ ବି ଲଗେଇ ଦେଇଛେ, ଅଧା ଲଗେଇଛେ, ଆଙ୍ଗୁଠିରେ ନୁହେଁ ଲଗେଇତେ। ତ ଦେଖମା ଯାଉଁ କାଣା କାଣା ସବୁ ରେଡି କରୁଛେ, କାଣା କାଣା ସବୁ ଗଦାଲିନ, କାଣା କାଣା ସବୁ ଭରା ଭରି ହେବା, ସବୁ ଟିକେ ଟିକେ ଆପଣଙ୍କ ସହ ସେୟାର କଲେ ତ ଭିଡ଼ିଓଟା ହେଲେ ଭଲ୍ ଲାଗ୍ବା ଆଉ ଜାଣି ବି ପାରବେ। ଯେହେତୁ ଏତେ ଲଙ୍ଗ୍ ଟୁର୍ ଯାଉଛୁ, ଯେହେତୁ 8 ଦିନିଆ ପ୍ରୋଗ୍ରାମ୍ ହେ, ମୁଇଁ କହିଛେ ଆପଣଙ୍କୁ କେନ୍କି ଯାଉଛୁ, କାଣା ଯାଉଛୁ, କହେବାର୍ ଲାଗି ମନଟା ଟକ୍ ଟକ୍ ହେଇଯାଉଛି, କିନ୍ତୁ ନାଇଁ କହେ ବୋଲୁଛେ। ସେ ଜାଗାକେ ପୁରା ଯିମି, ତାରପରେ ସେନୁ ଡାଇରେକ୍ଟ ଯେନ୍ ସୁଟିଂ ମାନେ କରମି, ଡାଇରେକ୍ଟ ପହଞ୍ଚିଲା ପରେ ଯେନ୍ ଭିଡ଼ିଓ ମାନେ ଅପଲୋଡ଼ ହେବା, ଆପଣମାନେ ବିଲକୁଲ ବି ମିସ୍ ନା କରବେ, ସବୁ ଦେଖିବେ। ତ ଯାଉଁ ଦେଖମା ଇହାଛେନ୍ କାଣା କାଣା ରେଡି କଲିନ, କାଣା କାଣା ଭରାଭରି କର୍ମା। ଅଧା ଭରାଭରି ହେଇଛେ ବି, ଆଉ ଆଜ୍ଞାଙ୍କର ଫୋନ୍ ବି ଆସିଗଲାନ, ଜାଣା ବାକି ଅଛି ସବୁ ଭରାଭରି ଜଲ୍ଦି ଜଲ୍ଦି ସାର ବୋଲିକରି। କାଲି କାଁ ହେଲେ ବେଲେ ସକାଲର ମର୍ଣ୍ଣିଂ 9ଟାରୁ ସାୟଦ ଆମେ ଆଉ ଘରୁ ପଲାମୁ, କାଁ କରି ବୋଇଲେ 11 ବାଜିକରି କେତେ ମିନିଟ୍ରେ ଅଛେ ରାଜଧାନୀ ଏକ୍ସପ୍ରେସ୍ରେ ଆମର ଯିବାର ଅଛେ। ତ ଆମେ ସିଟି ଷ୍ଟେସନ୍କେ ପହଞ୍ଚିମୁ। ତ ଯାଉଁ, ସେନ୍କେ ତ ପହଞ୍ଚିମା, ସେନିର୍ ଭିଡ଼ିଓ ମାନେ ଫେର୍ ଦେମା। କିନ୍ତୁ କାଣା କାଣା ସବୁ ପ୍ୟାକିଂ ହେବା, କାଣା କାଣା ସବୁ ଇଟା ଗଦା ହେଇଛେ, ଖାନା ପିନା ଜିନିଷ୍ ତ ବୁହିବାଟା ମହା ମୁସ୍କିଲ୍ ଏ। କାଁ କରି ଯେନ୍କେ ଯିବେ ଜାନବେ, ଖାନା ପିନା ମାନେ ଗୁଟେ ବେଗ୍ ଧରଲେ ଯାଇକରି ଯାଇ ହେସି। ସବୁ ଜିନିଷ ତ ବାହାରେ କିଣିକରି ଖାଇ ନା ହୁଏ। ହେଲା ଦେଖମା ଯାଉଁ ଫ୍ରେଣ୍ଡସ୍ ମାନେ, ମୁଇଁ ଇହାଚିନିକା ମୁଢ଼ି ଫ୍ରାଏ କରିକି ରଖିଦେଲିନ, ଜଷ୍ଟ ଇହାଚିନିକା କରିଛେ। ଏଇଟା ଯେନ୍ଟାକି ଭୃସଙ୍ଗ ପତ୍ର ଆଉ ଶୁଖିଲା ଲଙ୍କା ଆଉ ଦେଖେଇଥିଲି ଆପଣମାନଙ୍କୁ, ରଖା ହେଇଥିଲା ବହୁତ ସାରା ରସୁଣ, ସେଇଟାକେ ଭଲ୍ ଭାବେ ମୁଇଁ ସୋରିଷ ତେଲ ଦେଇକି ପହିଲା ଫ୍ରାଏ କରିଦେଲି। ତାରପରେ ଇ ମୁଢ଼ିରେ ମୁଇଁ ମିକ୍ସ କରିଦେଇଛେ। ତାରପରେ ଏଥିରେ ଟିକେ ବାଗିର୍ ମୁଇଁ ଦେଇଦେଇଛେ ଆମର୍ ଚାଟ୍ ମସଲା। ଆଉ ଏଥିରେ ମୁଇଁ ଆଉ କେନ୍ସି ମସଲା ଗୁଣ୍ଡ ଏଡ୍ ନା କରି, ଯେହେତୁ ଏଥିରେ ବାଦାମ, ବୁଟ ଡାଲି ଏନ୍ତା ଏକ୍ସଟ୍ରା ଏକ୍ସଟ୍ରା ଦେଇକରି କରବେ ବୋଲେ, ମାନେ ଆପଣମାନଙ୍କୁ ସନ୍ଧବ ଲୁଣ ଆଉ ଯାଣା ଯାଣା ଆପଣମାନଙ୍କର ଇଚ୍ଛା ସେଥିରେ ଟିକେ ଟିକେ ପକେଇ ପାରବେ, ଆମଚୁର ପାଉଡର। କିନ୍ତୁ ଏଥିରେ ମୁଇଁ ଏଡ୍ କରିଦେଇଛେ ବହୁତଟେ ମିକ୍ସଚର, ଯେନ୍ଥିରେ କି ବହୁତଟେ ବାଦାମ ଥିଲା, ଦେଖି ପାରୁଥିବେ। ଆଉ ହେନ୍ତା ଏକ୍ସଟ୍ରା କରିଥିବେ ଲିସା ନା ଖାଇଥିତା। ତ ମିକ୍ସଚର ଯେହେତୁ ଲୁଣ ଲଙ୍କା ଏସବୁ ଏଡ୍ ହେଇକି ଥିସି ବେଲେ ମୁଇଁ ଆଉ କିଛି ଲୁଣ ଲୁଣା ନାଇଁ ଦେଇନ, ଏଇଟା ଭଲ୍ ଭାବେ ଫ୍ରାଏ କରିଦେଇଛେ। ଦେଖୁନ୍, ବଢ଼ିଆ ବାସ୍ନାଟେ ବି ଆସୁଛେ। ଏନ୍ତା କରିକରି ନେଲେ ବାହାର ଆଡ଼େ ଗଲେ ସୁବିଧା ହେ। ଆଉ ଫେର୍ ମିକ୍ସଚର ଡବା କେନ୍ କାଣା ଡବା ଏକ୍ସଟ୍ରା ଧରବାର୍ କେ ନା ପଡ଼େ, ସେନୁ ଫେର୍ ବାହାର କରାବେ ଗୁଟେ ଜାଗାରେ, ଫେର୍ ସେନୁ ମିକ୍ସଚର ଗୁଲଉଥିବେ, ସେନୁ ଫେର୍ କେନ୍ ସୋରିଷ ତେଲ ଗୁଲଉଥିବେ, ଏ ସବୁ ଜାଗା ଲଟପଟ କରବାର୍ କେ ନାଇଁ ପଡ଼େ। ଆଉ ଏକାସାଙ୍ଗେ ଏଇଟା ସେଲୋ ଫ୍ରାଏ ହେଇଗଲା ସବୁ। ଏଟାକେ ଏଥର ପ୍ୟାକିଂ କରିଦେମା, ଯେହେତୁ ଏଇଟା ବହୁତଟେ ଅଛେ, ବଡ଼ଟେ ଡବାଟାକେ ବି ନେଇ ନା ହୁଏ, ବଡ଼ଟେ ଜାଗା ଫେର୍ ଲାଗ୍ବା। ତ ସେଥିଲାଗି ଆମେ ଏଟାକେ ଡବଲ ଜରି କରିଦେମୁ ବୋଲି ଭାବିଛୁ। ଏଟା ହେଲା ମୁଢ଼ି ପାଗ, ସିଧା ଡାଇରେକ୍ଟ ବାହାର କରାବେ, ଡାଇରେକ୍ଟ ଖାନା ପିନା କରି ବସବେ। ତାରପରେ ଏପଟେ ଦେଖମା ଯୋଉ କାଣା ଅଛି ଯେ ଏପଟେ ରଖା ହେଇଛେ ଆମର କସ୍ତୁରୀ ଛତୁଆ। ଦେଖୁଥିବେ, କସ୍ତୁରୀ ଛତୁଆ ଏଟା ରେଟ୍ ହଉଛେ ଅଧା କେଜିକେ 82 ଟଙ୍କା ଲେଖା ହେଇଛେ, 80 ଟଙ୍କା ନେଇଥିବା ସାୟଦ ଏଟା। ତ ଇ ଛତୁଆଟା ବଢ଼ିଆ ହେବା, ମୁଇଁ ଛତୁଆ ବନେଇକିରି ନେମି ବୋଲିଥିଲି, ସେଥିଲାଗି ମତେ ଏକ୍ସଟ୍ରା ଫେର୍ ଦେଖୁନ୍ ଛତୁଆ ଲାଗି ଗୁଟେ ଡବା ଲାଗିଥିତା, ତାପରେ ମାନେ ଗୁରସ୍ ଲାଗି ଲାଗିଥିତା ଗୁଟେ ଡବା, ଯେନ୍ଟାକି ଆମେ ଅମୁଲ ପାଉଡର ନେଇଥିତୁ, ତାରପରେ ଚିନି ଲାଗି ଫେର୍ ଅଲଗ ଅଲଗ ସେ ଡବା ଲାଗିଥିତା, ବହୁତ ଡବା ମାନେ ନିଆ ଲାଗିଥିତା। ତ ଝିଅ କହିଲା କସ୍ତୁରୀ ଛତୁଆ ବହୁତ ବଢ଼ିଆ ଛତୁଆ, ଯେନ୍ଥିରେ କି ସବୁ ମିକ୍ସ ହେଇଛେ। ଆଉ ଦେଖିପାରୁଥିବେ ଏଥିରେ ସବୁ ଅଛି, ତାର ମାନେ ଏଥିରେ ଅଟା, ଚିନି, ଚୁଡ଼ା, ଚନା, ଚନା ଡାଲି ଆଉ ବାଦାମ, ପିସ୍ତା ବାଦାମ, କାଜୁ, ଯାହା ଯାହା ଦେବାର କଥା, ମିଲ୍କ ପାଉଡର ବି ସବୁ ଏଡ୍ ହେଇଛେ। ଖାଲି ଡାଇରେକ୍ଟ ପାଣିରେ ଗୁଲାବେ ଆଉ ଡାଇରେକ୍ଟ ଖାଇବେ। ବେଲେ ଏଥିରୁ ସୁବିଧା ଅଛି କେନ୍ ଭାବୁନ୍, ଏଇଟା ଦୁଇ ପ୍ୟାକେଟ୍ ପ୍ୟାକେଟ୍ ହେଇକରି ଯିବା, ଏଇଟା ବି ଡବା ନାଇଁ ନିଆ, ଏଥିଲାଗି ପଲିଥିନରେ ଏଇଟା ବାନ୍ଧି ଦେଇଥିମୁ। ଆଉ ଗୋଟେ ଟିଫିନ୍ ଆଉ ଚାମଚ ତିନିଟା ଧରଲେ ହେଲା, ଆମର ଛତୁଆ ଖାଇବାଟା ବି ରେଡ଼ି ହେଇଗଲା। ତାର ମାନେ ଏଇଟା ବି ବହୁତ ଆସାନ ହେଲା ଏଛେନକା। ତାରପରେ ଦେଖୁନ୍ କେତେ ସାରା ଜିନିଷ ଆସିଛେ ଯେ, ଏଇଟା ନାଇଁ ନେଲେ ଆଉ ଯାଇପାରବେ କେଁ? ଯେନ୍ଟା ହେଲା ବହୁତଟେ କେକ୍, ସବୁ ଭେରାଇଟିର କେକ୍ ଆଣି ଆସିଛନ୍ ଆଜ୍ଞା। ଏଇଟା କେକ୍ ଅଛେ ସାୟଦ 10 ପ୍ୟାକେଟ୍ ଅଛେ। ଆମର ଲିସା ଦେଖ କାଣା ଧରିକି ଆଇଛେ, ଚଟପଟା ଚୁରନ ଧରିକି ଆଇଛେ। ଦେଖୁନ୍, ବାହାର ଆଡ଼େ ଗଲେ ଏତ୍କି ଜିନିଷ୍ ଧରବାର୍କେ ପଡ଼୍ସି ଯେ କହୁନ୍ ନାଇନ। ଲଙ୍ଗ୍ ଟୁର୍ ଆଉ ଲମ୍ବା ଦିନ୍ ବିଆ ହେଥିରେ ସବୁ ଧରବାର୍କେ ପଡୁଛେ। ଆଉ ବାହାରେ ଯଦି ସବୁ କିଣି କିଣି ଖାଏମା, ଜାନୁଛନ୍ ଆମେ ହେଲା ମିଡ଼ିଲ୍ କ୍ଲାସ୍ ଲୋକ୍, ସବୁକେ ମ୍ୟାନେଜ୍ କରବାର୍କେ ପଡ଼୍ସି। ଆଉ ବେଶୀ ବେଶୀ ତ ସବୁନୁ ଇନଭେଷ୍ଟ କରି ନାଇଁ ପାରୁ। ଆମେ ଆମର୍ ବଜେଟ୍ରେ ଯାଏସୁଁ ଆର୍ ବଜେଟ୍ରେ ଆସୁ, ସବୁ ମିଡ଼ିଲ୍ କ୍ଲାସ୍ର କଥା ଏଇଟା। ଏଇଟା ସବୁ ବିସ୍କୁଟ୍ ଅଛେ ଫ୍ରେଣ୍ଡସ୍ ମାନେ, ବହୁତ ସାରା ଭେରାଇଟିର ବିସ୍କୁଟ୍ ଆଣିଛନ୍ ଆଜ୍ଞା। ଏଇଟା ବିସ୍କୁଟ୍ 10 ପ୍ୟାକେଟ୍ ଅଛେ ଆଉ କେକ୍ ଅଛେ 10 ପ୍ୟାକେଟ୍, ମାନେ ଲୁଣି ବିସ୍କୁଟ୍ ବି ଅଛେ, ମିଠା ବିସ୍କୁଟ୍ ବି ଅଛେ, କ୍ରିମ୍ ବିସ୍କୁଟ୍ ବି ଅଛେ, ସବୁ ମିକ୍ସ କରିକି ଆଣବ ବୋଲିଥିଲି ମୁଇଁ, ତ ସେ ମିକ୍ସ କରିକି ଆଣି ଆସିଛନ୍। ଦେଖୁନ୍ କେତେ ସାରା ଯେ। ଏଇଟା ବିସ୍କୁଟ୍ 10ଟା ଆଉ କେକ୍ 10ଟା, ଏଇଟା ତ ହେଇଗଲାନ ଜରି। ତାରପରେ ଏଇଟା ଗୁଟେ ଜରିରେ ଯିବା। ତାରପରେ ଇନୁ କାଣା ଅଛେ ଦେଖୁନ୍, ଯେନ୍ ବାଦାମ ଭାଜିଥିଲି, ବାଦାମ ଗୁଟେ ପଲିଥିନରେ ଭରି ଦେଇଛେ, ଦେଖେଇ ଦଉଛେ ମୁଇଁ ଖୁଲିକରି ଟିକେ। ତ ଦେଖୁନ୍, ବାଦାମ କମ୍ ଅଛେ, ଆଉ ଆଜ୍ଞାଙ୍କର ହେନୁ ଫୋନ୍ ହେଇଥିଲା, ସେ ବି ପାଏ ଖଣ୍ଡେ ଭଜା ବାଦାମ କିଣି ସାରଲେନ ବୋଲିକିରି, ଯେହେତୁ ଆମର ଘରେ କମ୍ ବାଦାମ ଥିଲା। ଧରିକିରି ବାଦାମ ଫାଦାମ ଏ ସବୁ ଜିନିଷ ଚଟପଟା ଟିକେ ଧରିକିରି ଯାଇଥିବାର କଥା, ବାହାରେ ଆଉ ସବୁ କିଣି ପାରବେ କି? ବାର ବାର ସେଟା କହୁଛେ ନା ମୁଇଁ। ଚନା ତ ଘରେ ଭରପୁର ଅଛେ, ଯେହେତୁ ଲିସା ଏଇଟା ପାଉଥିଲା, ଏଛେନ୍ ତ ନାଇଁ ଦେବାର, କାଁ ହେଲେ 2 ମାସ ହେଲାନ ସାୟଦ। ଆଉ ତ ଏଇଟା ଆହୁରି ଦୁଇରୁ ତିନି ପ୍ୟାକେଟ୍ ଅଛେ, ତ ମୁଇଁ ଚନା କିଛି ଧରି ଦେଇଛେ, ସେଥିରେ ଏଇଟା ବାଦାମ ଧରି ଦେଇଛେ। ଆଜ୍ଞା ଫେର୍ ଯେନ୍ ବାଦାମ ଆନବେ ସେଇଟା ବି ଏଠିରେ ଭରମା, ମାନେ କେତେ ସାରା ଡବା ନେବେ କହୁନ୍। ଏଇଟା ଗୁଟେ ଡବା ହେଇଯିବା, ମୁଢ଼ି ରଖଲେ ମୁଢ଼ି ଗୁଟେ ଡବା ହେଇଯିବା, ଛତୁଆ ରଖଲେ ଛତୁଆ ଗୁଟେ ଡବା ହେଇଯିବା। ଏଇଟା ଆଉ ଘର୍ ଆଜ୍ଞା, ତ ହେଥିଲାଗି ପଲିଥିନ୍ ମାନଙ୍କୁ ସବୁ ଧରମା, ଖାଦ୍ୟ ବେଗଟା ଗୁଟେ ଅଲଗ କର୍ମା। ଫ୍ରେଣ୍ଡସ୍ ମାନେ, ସକାଲେ ଫିର୍ କାଣା ବନାମି ଯେ, ଏଇଟା ଫିର୍ ପ୍ରିପାରେସନ୍ ଇହାଚିନି କର୍ମି, ଯେନ୍ଟାକି ଫୁଲକୁବି, ଗାଜର ଦେଖୁଛନ୍, ଆଉ ସୋୟାବିନ୍ ଆଉ ଆଲୁ ଅଛି, ଆଉ ତାର୍ ସାଙ୍ଗେ ପିଆଜ ଦେଇକିରି ଆମେ ବନାମା ଫ୍ରାଏ ରାଇସ୍। ଯେନ୍ଟାକି ଚାଉଲ୍ ବି ବାହାର କରି ରଖିଦେଇଛେ, ଘିଅ ଡବାଟେ ବି ଆଣିକରି ଆଜ୍ଞା ରଖିଦେଇଛନ୍, ଘିଅ ଟିକେ ବେଶୀ ଦେବ ବୋଲିଛନ୍। ଏତ୍କି ଚାଉଲ୍ ପରେ ଏଇ ସବୁ ଘିଅ ଦେଇଦେମି, ଯେନ୍ଟାକି ଭଲ୍ ଭାବେ ରହେବା ବୋଲିଛନ୍ ସେ। ଆଉ ଏଇଟା ଆସିଛେ ଖଲି, ଷ୍ଟ୍ରଙ୍ଗ ଖଲି, ଯେନ୍ଟାକି ଆମର ବଫେ ଖଲି ବୋଲସନ୍। ଏଥିରେ ଆମର ବିରିୟାନୀ ଯେନ୍ ନିଆ ହଉଛେ, ହେଥିଲାଗି ବୋଲି ଖଲି ବି ଧରା ହଉଛେ। କାଁ କରି ବେଲେ ଆମର୍ ଟ୍ରେନ୍ଟା କେତେବେଲେ ପହଞ୍ଚିବା, କେନ୍ ଟାଇମ୍ରେ ପହଞ୍ଚିବା ବେଲେ ଇନୁ ସକାଲୁ ଯିମୁ, ନିଶ୍ଚୟ ଖାଇବାର୍କେ ପଡ଼ବା ଆମକୁ। ତ ଟ୍ରେନ୍ ଖାନା ତ ବେଶୀ ମୁଇଁ ପସନ୍ଦ ନା କରେ କି ଆଜ୍ଞା ବି ନା ଖାନ୍ କି ମୁଇଁ ବି ଖାଏନି। ତ ହେଥିଲାଗି ଭାବଲୁ କି ଘରୁ ଆମେ ଫ୍ରାଏ ରାଇସ୍ ଧରିକରି ଯିମୁ, ବିରିୟାନୀ ଭଲିଆ ବୋଲୁନ୍ ତ, କିନ୍ତୁ ମୁଇଁ ଫ୍ରାଏ ରାଇସ୍ କହେସି ଏଟାକେ, ପରଫେକ୍ଟ ବିରିୟାନୀ ତ ମୁଇଁ ବନେ ନାଇଁ। ଦେଖି ଫ୍ରାଏ ରାଇସ୍ କହେସି ମୁଇଁ, କମ୍ କମ୍ ମାନେ ପନିପରିବା ଯେହେତୁ ଏଥିରେ ପଡ଼ବା, ଖାଲି ମୁଇଁ ଫୁଲକୁବିଟା ଆଉ ଗାଜରଟା ଆଣିବି ଯେନ୍କି ତାର୍ ବାସ୍ନା ଭଲ୍ ଆସ୍ବା ବୋଲିକିରି। ତ ଏଇଟା ସକାଲୁ ସକାଲୁ ବନାମା, ଆଉ ସକାଲୁ ବି କାଣା ପ୍ରିପାରେସନ୍ କର୍ମା ଯେ ଦେଖମା। ତ ଯାଉଁ ସିଆଡ଼େ ମୁଢ଼ିଟା ଲେସଡ଼େଇ ଯିବା ଆପଣଙ୍କର ସାଙ୍ଗେ କଥା ହେଇ ହେଇକରି। ତ ମୁଢ଼ି ମୁଢ଼ା ବି ଭରାଭରି କରିଦେସି, ଆପଣମାନେ କଣ୍ଟିନ୍ୟୁ ଥାଉନ୍। କିନ୍ତୁ ଏଇଟା ଆଜିର ଭିଡ଼ିଓ ଏତ୍କି ଥି ରଖମା, କିନ୍ତୁ କେହି ବି ମାନେ ଭିଡ଼ିଓଟା ବନ୍ଦ ନା କରୁନ୍। ଫେର୍ ସକାଲୁ କାଣା କାଣା କରିଛୁ, କେନ୍ତା କରି ବାହାରି କରି ଯାଇଛୁ ଯେ ସେଟା ବି ଦେଖୁନ୍। ଗୁଡ୍ ମର୍ଣ୍ଣିଂ, ଜୁହାର ଫ୍ରେଣ୍ଡସ୍ ମାନେ। ଦିନ ହେଇଗଲାନ ଆଜି ଶନିବାର, ଆଜି ଆମର ବାହାରବାର ଦିନ ଏ। ତ ଯାଉଁ ଏତେ ବେଲୁ ଉଠିକିରି, ହଁ, ହେତି ପ୍ୟାକିଂ କରିଦିଅ। ଆଉ ମାନେ 5 ବଜେ ଉଠିକିରି କାଣା କାଣା ସବୁ କାମ ଦାମ ସାରଲୁନ, କାଣା ପ୍ରିପାରେସନ୍ ସରଲାନ, ଟିକେ ଟିକେ ଆପଣମାନଙ୍କ ସହ ସେୟାର କରିଦେସି। ଫେର୍ ଏଥର ଯେନ୍ଟା ବି ହେବା, ଆଉ ଗଲା ବେଲେ ତ ଆଉ ସୁଟିଂ କରି ନା ହେ ଫ୍ରେଣ୍ଡସ୍ ମାନେ, ଯେନୁ ଆମେ ଷ୍ଟେସନ୍ନୁ ବସ୍ମୁ, ସେଟା ଟ୍ରେନ୍ର ଯାହା ଜର୍ଣ୍ଣି, ଯାହା ଯାହା ଅଛେ ସବୁ ଆପଣମାନେ ମିନି ବ୍ଲଗ୍ରେ ଆଉ ଲଙ୍ଗ୍ ବ୍ଲଗ୍ରେ ବି କିଛି କିଛି ଦେଖିପାରବେ। ତ ସେଟା ଅଲଗା ସେୟାରିଂ, କେନ୍କେ ଯାଉଛୁ ବି ଧୀରେ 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 କରି ଆପଣମାନେ ଜାଣିପାରବେ। ତ ଦେଖୁନ୍, ଆଜି ମର୍ଣ୍ଣିଂରୁ ଉଠିକରି ଆଜି ମୁଇଁ କ୍ଷୀର ନା ଆଣେ, ତାର୍ ମାନେ ରହିଯିବା ବୋଲିକି ତ ଆମେ ବନେଇଛୁ ଲାଲ୍ ଚାହା। ଆଉ ଏପଟେ ରେଡ଼ି ହେଇଗଲାନ ଆମର୍ ପୁରୀ। ଆଉ କିଛି ଖାଇକରି ଯିମୁ, ଆଉ କିଛି ବଳି ପଡ଼ଲେ ଧରିକରି ପଲାମୁ। ଶୀତ ଦିନ ଏ, ଯେନ୍ ଯେନ୍ଟା ରହିଯିବା ବି ଧରିକରି ଗଲେ ଚଲବା। ମୋର୍ ମେହେନ୍ଦିଟା ବେଶୀ ନାଇଁ ରଚି ପାରଲା, ଜଲ୍ଦି ଜଲ୍ଦି ହିଟେଇ ଦେଲି। ଏଇ ଫାରେ ତ ମାଖି ବି ନାଇଁ ଦେଖୁନ୍। କାମ୍ ଏତେ ଯେ ଆଉ ମେହେନ୍ଦି ମାଖବାର୍ ଲାଗି ସମୟ ନାଇଁ। ତ ମୁଇଁ କାଲି ରାତିରେ ଏକାସାରେ ଆଳୁ କଷା ବନେଇ ଦେଇଥିଲି ଆଉ ରଖିଦେଇଥିଲି। ଆଳୁ କଷା କିଛି ଆମେ ରୁଟିରେ ଖାଇଥିଲୁ, ଆଉ କିଛି ରହିଯାଇଛେ, ଇହାନି ଯେନ୍ଟାକି ପୁରୀରେ ଖାଏମୁ। ଆଉ ଏପଟେ ବନେଇ ଦେଇଛେ ମୁଇଁ ଗରମ ଗରମ ଇହାଚେନିକା ବିରିୟାନୀ। ତ ଦେଖୁନ୍, ବେଶୀ ହଲ୍ଦି ନା ଦେ ବେଲା ଲିସା, ତ ବିଲକୁଲ ବି ହଲ୍ଦି ନା ଦେ। ଆଉ ମସଲା ଗୁଣ୍ଡ ମାନେ ଆଉ କାଜୁ, ସରି, ଆମର୍ ଫୁଲକୋବି, ଗାଜର, ଆଲୁ, ସୋୟାବିନ୍, ପିଆଜ, ଯାହା ଯାହା ଥିଲା ଘରେ ଆଉ ଯାହା ଯାହା ପନିପରିବା ସବୁ ଏଥିରେ ଆଡ଼୍ କରିକିରି ଗରମ ଗରମ ବିରିୟାନୀ ରେଡ଼ି ହେଇଛେ। ଯେହେତୁ ଆମେ ସକାଳ 9ଟାରେ ବାହାରିକିରି ପଲେଇ ଯିମୁ, ତ ଆମକୁ 1-1:30 ବଜେ ଖାନା ଦରକାର, ତ ମୁଇଁ ଘରୁ ବନେଇକରି ଧରିକିରି ଯାଉଛେଁ। ଆଉ ଫେର୍ ବାକିଟା ଦେଖମା, ଟ୍ରେନ୍ରେ ତ ସବୁ ମିଲସି। ଯେହେତୁ ଆମେ କେନ୍ ଟ୍ରେନ୍ରେ ଯାଉଛୁ ବି ସେଟା ବି ଆମେ ସେୟାର କରମୁ। ତ ଫ୍ରେଣ୍ଡସ୍ ମାନେ, ଏଛେନି ଭିଡ଼ିଓଟା ଇନୁ ଏଣ୍ଡ କରବାର୍କେ ଚାହେମି। ଆଉ ଇନୁ ଆଡ଼କେ କେହି ବି ଇହାନି 8 ଦିନ ତକ୍ ଦୁକାନକେ ନାଇଁ ଆସବେ, ଦୁକାନଟା ଇହାଚେନ୍ ତ ବନ୍ଦ ହେଲା। ଆଉ ଯେନ୍ ଯେନ୍ ଭିଡ଼ିଓ ମାନେ ବି ଏଥର ଆଏବା, ଆପଣମାନେ ନିଶ୍ଚୟ ଦେଖିବେ ସେ ଭିଡ଼ିଓକେ। ଆମେ ବହୁତ ସୁନ୍ଦର ଗୁଟେ ଜାଗାନିକେ ଯାଉଛୁ, ଆପଣମାନେ ବି ସେ ଭିଡ଼ିଓରେ ଦେଖିଲେ, ଯେନ୍ ଯେନ୍ ମାନେ ଯାଇଛ ବି କମେଣ୍ଟ କରବ, ଯେନ୍ ମାନେ ନାଇଁ ଯାଇ ବି ସେ ଭିଡ଼ିଓରେ ସବୁ ଦେଖିପାରବ।